ପୁରା ଆଘରୁ। ଆଚ୍ଛା, ବୋଲେ ଥୋଡ଼େ ନା। ଆଉ ନିଜର ଭିତରେ ନି, ଆଉ ଇନେ ଫେର୍ କେତେ ଥର ଥର ରଖମା? ନା, ନାଇଁ, ମୁଁ ଜୁତା ଖୋଲୁଛି। ଢୁଲେଇ ନି, ଆଉ କେତେ ବୁଇ ବୁଇ କିନି। ପ୍ରଣାମ ଗୁଟେ ଦେଇଦିଅ। Hello friends, good morning, welcome back to my YouTube channel. କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ସମସ୍ତେ ଭଗବାନଙ୍କର କୃପାରୁ ଭଲ୍ ଥିବେ, ଆଉ ଆମେମାନେ ବି ଭଲ୍ ଅଛୁଁ। ଏବେ ଇଟା ସକାଲର୍ ଟାଇମ୍ ହେଇଛେ, ଆଉ ଇଏ ଗାଧିକିରି ଆସିକିରି ଇଟା ପୂଜା କରୁଛନ୍। ପ୍ରାୟ ଦିନ ସବୁଦିନ ମୁଡ଼ିଆ ମାରିକିରି ଯାଏସନ୍ ପ୍ରଣାମୀ ଦେଇକରି, କିନ୍ତୁ ଆଜି ଟିକେ ଲେଟ୍ ହେବା ବୋଲି ହେଥିଲେ ବୋଲି ପୂଜା କରିଦିଅ ବୋଇଲି ମୁଇଁ ଇନ। ଆଉ ଇନ ଆଜି ମୁଇଁ ସକାଲେ ନାସ୍ତା ବନେଇଛେଁ, ବବରା ପିଠା। ସେ ଯେନ୍ ତେଲେନ୍ଥି କରସନ୍ ଯେ ମାଏଟ୍ର ତେଲେନ୍ଥି ଗୁଟେ ଅଲଗା ହିଁ ଟେଷ୍ଟ ଆଏସି, ଆପଣମାନେ ଜାନିଥିବେ ବି। କେବେ ବି କିଛି ବି ଆମେ ତୁନ୍ ଶାଗ୍ ବି ରାନ୍ଧସୁଁ ବୋଇଲେ ବି ଏନ୍ତା ଦେଖିବେ ନ, ତାର୍ ମାନେ ମାଏଟ୍ର କି କଢ଼େଇ କି କାଏଁଥି, କି ଯେହନି ବି ଜିନିଷ୍ ଯଦି ରନ୍ଧାବଢ଼ା କର୍ମା ବୋଇଲେ ଭଲ୍ ଆଏସି, ତାର୍ ଟେଷ୍ଟ ହିଁ ଗୁଟେ ଅଲଗା ଆଏସି। ବୋଇଲେ ମୁଇଁ ବବରା ପିଠା ବି ଏନ୍ତା କରିଥିଲି ତେଲେନ୍ଥି ଇଟା। ଆଉ ଇଟା ରାତି ବିରି ଚାଉଲ୍, ବିରି ଆଉ ଅରୁଆ ଚାଉଲ୍ କରି ବୁତୁରେଇଥିଲି, ଯେନ୍ତା ଆମେ କରସୁଁ ବବରା ପିଠା ହେନ୍ତା। ତାପରେ ଯେ ଗୁରସ୍ ଆଉ ଗୁଡ଼୍କେ ସେ ଯେନ୍ ଗୁଲେଇ କରି ତାର୍ ମାନେ ଫୁଟେଇ ଦେବେ କିଛି 10-15 ମିନିଟ୍ ବାଗି, ଆଉ ସେ ଫୁଟଲା ଗୁରସ୍ ଥି, ଗରମ୍ ଗୁରସ୍ ଥି ସେ ବବରାକେ ଦେଇକରି ମାନେ 10-15 ମିନିଟ୍ ଟିକେ ଡିପ୍ କରିଦେବେ। ତାପରେ ସେ ଟିକେ ଖାଇଲେ କିନି ବହୁତ ବଢ଼ିଆ ଲାଗ୍ସି, ହେଲ୍ଦି ଫେରେ। ଆଉ ଇତାକୁ ବହୁତ ପସନ୍ଦ ଲାଗ୍ସି ହେନ୍ତାଟା। ବୋଇଲେ ଆପଣମାନେ ସର୍ଟସ୍ ଭିଡ଼ିଓରେ ବି ଦେଖିଥିବେ, ଆଗରୁ ମୁଇଁ ସର୍ଟସ୍ରେ ବି ଦେଇଥିଲି, କିନ୍ତୁ ହଁ, ହେତେ ମୁଇଁ ଭଏସ୍ ଓଭର୍ ନି କରି, ମାନେ ଜଷ୍ଟ ଖାଲି ଟେକ୍ସଟରେ ଲେଖି ଦେଇଥିଲି କି ଏନ୍ତା ସେନ୍ତା ବୋଲି। ବଟ୍ କେବେ ଯଦି ଯେନ୍ମାନେ ଆପଣମାନଙ୍କ ଭିତରୁ ନି ଖାଇ ବେଲେ ବି ତଥାପି ବି ଟିକେ ଖାଇ ଦେଖିବେ, ବହୁତ ଭଲ୍ ଲାଗ୍ସି, ହେଲ୍ଦି ଫେରେ। ଆଉ ସୋ ଆମେ ଚଟନି ଥି ବି ନି ଖାଏସୁଁ କେଁ ବବରା ପିଠା? ଚଟନି ଥି ବି ଭଲ୍ ଲାଗ୍ସି, କିନ୍ତୁ ତାର୍ନୁ ଆଉ ଟିକେ ବଢ଼ିଆ ଟେଷ୍ଟ ଆଏସି ଗଲେ ଗୁରସ୍ ଥି। ଇତାକୁ ବହୁତ ପସନ୍ଦ, ମତେ ବି ବହୁତ ପସନ୍ଦ। ବେଲେ ହେଟା ମୁଇଁ ଆଜି ସକାଲେ ନାସ୍ତା ବନେଇଥିଲି। ଆଉ ଇନ ଆଜି ମୁଇଁ କରୁଥିଲି ରୁଟି। ତାପରେ ଆଜି ଭାତ୍ ନି ନିଆ ବୋଇଲେ, ରୁଟି ନେମି ବୋଇଲେ, ବେଲେ ରୁଟି କରୁଥିଲି। ଆଉ ସାଙ୍ଗେ କା ସନ୍ଧ୍ୟା ବେଲେ ଆମକୁ ଘରକେ ଫେର୍ ଯିବାର ଅଛେ, ବେଲେ ଘରକେ ଯିମୁ ବେଲେ କେନ ମୁଇଁ ଫେର୍ ଭାତ୍ ନି କରେଁ ବୋଇଲି, ଘରକେ ସେନେ ଗଲେ ଯେନ୍ତା କରି ରାତିକା ଭାତ୍ ଖାଏମୁ। ବେଲେ ମୁଇଁ ବି ଗୁଟେ ଟାଇମ୍ ଖାଏସି, ଆଉ ତାପରେ ବି ଗୁଟେ ଟାଇମ୍ ଖାଏସନ୍। ତାପରେ ତ ପ୍ରାୟ ଦିନ ଏନ୍ତା ରୁଟି ନେସନ୍, ଆଉ କେବେ କେନ୍ତା ଭାତ୍ ବି ନେସନ୍। କେତେ ଗରମ କରୁଛେ କିନି ବେଲେ ତଥାପି ବି ରୁଟି ନେଇଯିମି ବୋଇଲେ, ବେଲେ ମୁଇଁ ଭାବଲି କି ଏକଲା ଲାଗି ବୋଲି କେତେ ଫେର୍ ମୋର୍ ଲାଗି ଭାତ୍ କରମି ବୋଲି, ଆଉ ଦୁହି ଜଣଙ୍କର୍ ଲାଗି ବୋଲି ଇନ ମୁଇଁ ଆଜି ରୁଟି କରି ପକଉଛେ। ଆଜି ତରକାରୀ କରିଥିଲି, ତରକାରୀ ବୋଇଲେ ହେନ୍ତା ସେ ବାଇଗନ୍ ଆଲୁ ବେସର ଦେଇକିନା ଯେନ୍ କରସନ୍ ଯେ, ହଁ, ହେନ୍ତା ରେସିପି ଥରେ ମୁଇଁ ସେୟାର କରିଥିଲି କି ନି କରିଛି କିଜାନି, ସୋର୍ ନି ହେବାର୍, କିନ୍ତୁ ହଁ, ହେନ୍ତା ବାଇଗନ୍ ଆଲୁ ବେସର ବରି ଦେଇକିରି ଗୁଟେ ହେନ୍ତା ତରକାରୀ ଟାଇପ୍ର ବଢ଼ିଆ ଲାଗ୍ସି, ଖଟା ଖଟା ଟିକେ ନୁନିଆ ନୁନିଆ ଲାଗୁଥିସି। ବେଲେ ହେନ୍ତା ଟାଇପ୍ର ଗୋଟେ ତରକାରୀ କରିଦେଇଛେଁ। ଆଉ ସେଟା ନି ଦେଖେଇନ, ମାନେ ସେଟା ମୁଇଁ ଯେତେବେଲେ ବନଉଥିଲି ହେତ୍କି ବେଲେ ଟ୍ରାଇପଡ଼୍ଟା ନେଇକିରି ସେଟ୍ ନି କରିନ, ବହୁତ ଲେଟ୍ ହେଇଯିସି କିନି। ମାନେ ଗୋଟେ ଟ୍ରାଇପଡ଼୍ଟେ ସେଟ୍ କରିବି, ତାପରେ ଫେର୍ ଇଆଡ଼େ ଗୋଟେ ବୁତା କାମ୍ କରିବି ବେଲେ ତଥାପି ବି ଭିଡ଼ିଓ ଲାଗି ତ କରି ଲାଗ୍ବା। ବଟ୍ ଇନ ଦେଖୁନ୍, ତାର୍ ମାନେ ମୁଇଁ ରୁଟି ବନେଇ ପକଉଛେଁ, ତାପରେ ତିନି ଚାରିଟା ଏନ୍ତା ନେସନ୍, ବାକିଟା ସବୁ ମୁଇଁ ଖାଏମି। ଆଉ ହେଥିର୍ ଲାଗି ବୋଲି ହରବର ତରବର କରି ଇନ ବନଉଥିଲି ରୁଟି ଆଉ ତରକାରୀ ଟିକେ, ତାକୁ ନାସ୍ତା ଦେଇ ଦେଇଥିଲି। ଆଉ ସେ ଏଟା ଗାଧେଇ ପକେଇଥିଲି ସକାଲୁ, କାଁ କରିକି, ଆଜି ମତେ ଝାଡ଼ୁ ପୋଛା ବି କରବାର୍ ଥିଲା, କେତନି ଟାଇମ୍ ଲାଗିଯାଏସି ଝାଡ଼ୁ ପୋଛା ଯେନ୍ ଦିନ କରସି। ହେନ୍ତା ବି ସକାଲୁ ଆଉ ଉଠିକରି ୟୋଗା କରୁନ୍, ଇଟା କରୁନ୍, ସେଟା କରୁନ୍ କହେଲେ ବହୁତ ଲେଟ୍ ହେଇଯାଏସି। ସେ ତାର୍ ଉପରେ ଫେର୍ ଝାଡ଼ୁ ପୋଛା ଯଦି ଲାଗିଯିବା ବେଲେ ଯେନ୍ତା କରି ଉପରେ 11:30, 12 ହେଇଯାଏସି ନ ମୋର୍। ତ ସାଙ୍ଗେ ଫେର୍ ନାସ୍ତା ପାନି ଅଛେ, କେତେ ଲେଟ୍ ହେଇଯାଏସି। ବେଲେ 12 ବଜେ ଉପରେ ପୂଜା ଟିକେ କରବାର୍ ଲାଗି ବିଲକୁଲ ବି ମନ୍ ନି ଲାଗେ। ବାପା କହେସନ୍ ତାର୍ ମାନେ, ଆମେ ମାନେ ତ ଲେଟ୍ ଥି ଖାଉଛୁଁ ଯେ ବନଉଛେ, ଆଉ ମହାପ୍ରଭୁକେ ଭୋଗ କେନ୍ତା କରି ଅତି ଲେଟ୍ ଥି ଦେବ ବୋଲି। ହେଥିର୍ ଲାଗି ବୋଲି ମୁଇଁ ଯେନ୍ ଦିନ ଯେନ୍ ଥର ପାରସି, ପ୍ରାୟ ଦିନ ତ କରସି, କିନ୍ତୁ ଦିନେ ଅଧେ ଆଲ୍ ପାଲ୍ ଯଦି କେନ୍ ଦିନ ଲେଟ୍ ହେଇଯିବା କି କାଣା 12 ବଜେ ଉପରେ ହେଇଯିବା ବେଲେ ଏନ୍ତା ପୂଜା ନି କରେଁ, ଜଷ୍ଟ ଖାଲି ଫୁଲ୍ ଫୁଲା ଟିକେ ଚଢ଼େଇ କରି ମୁଡ଼ିଆ ଟେ ମାରି ଦେସି। ବେଲେ ମତେ ଆଜି ଲାଗଲା ଟିକେ କି ଲେଟ୍ ହେଇଯିବା ବୋଲି, ମାନେ 12 ବଜିଯିବା ବୋଲି। ସୋ ଇଏ ତ ଗାଧଲେ ଯେନ୍ତା କରି ଅଫିସ୍ ଲାଗି, ବେଲେ ମୁଇଁ ବୋଇଲି କି ଆଜି ପୂଜା ପାଠ ଟିକେ କରିଦିଅ ବୋଲି, ବେଲେ ହେଟା ହେଥିର୍ ଲାଗି ସେ ସକାଲେ ପୂଜା କରୁଥିଲେ। ଗରମ ପୁରା ବହୁତ କରୁଛେ। ଏବେ ମୁଇଁ ଇଟା ଭିଡିଓଟା ଅପଲୋଡ କରୁଛେଁ ବେଲେ ଟିକେ 3-4 ଦିନ ହେଲାନ ପାନି ଟିକେ ଟିକେ ବର୍ଷୁଛେ ବେଲେ ଟିକେ ଥଣ୍ଡା ଅଛେ, ମାନେ ମୌସମ ଟିକେ ଭଲ୍ ଅଛେ। କିନ୍ତୁ ଇ ଭିଡିଓଟା ନା ମାନେ 3-4 ଦିନର ଆଗରଟା, ଯେନ୍ ପାଏନ୍ ବର୍ଷୁଥିଲା ତାର୍ ଆଗରର ଭିଡିଓଟା ବେଲେ ହେତ୍କି ବେଲେ ବହୁତ ଏକ୍ସେସ୍ ଗରମ କରୁଥିଲା, ଆପଣମାନେ ବି ଜାନିଥିବେ। ଇ 7-8 ଦିନଟେ ଯେନ୍ ଗରମ କଲା ପୁରା, ହେତି ତ କିଛି କରବାର୍ ଲାଗି ମନ୍ ନି ଲାଗୁଥାଇ, ପୁରା ଖାଲି ଶୁଇବାର୍ ଲାଗି ମନ୍ ନି ଲାଗୁଥାଇ, ଖାଲି ଖାନା ପିନା କରି କରି ଥଣ୍ଡା ଜାଗା ଥିତି ଲେଖେ ଲାଗେ। ଆଉ ବେଶୀ ଝାଲ୍ ଦେଲେ ବେଶୀ ଟାୟାର୍ଡ ନି ଲାଗ୍ସି କେଁ ବେଲେ ହେଥିର୍ ଲାଗି ବୋଲି ମୁଇଁ ଭିଡିଓ ବି ଅପଲୋଡ ନି କରୁଥାଇ। ପୁରା ଏକ୍ସେସ୍ ଗରମ କଲା 7 ଦିନ 8 ଦିନଟେ। ଜର୍ ହେଇଗଲା ତାକୁ ବି, ମତେ ବି ଜର୍ ହେଇଗଲା, ପୁରା ଦିହି ବହୁତ ଖରାପ ହେଲା। ଆଉ ଗରମରେ ଖାଇବାଟା ବି ହଜମ ହେଲାନି, ବାନ୍ତି ହେଇଗଲା ବେଲେ ଏତ୍କି ଗରମ ଥି ପୁରା ରହି ନି ହେଲା। ଆଉ ତାର୍ ଉପରେ ଫେର୍ ଯଦି ଭିଡିଓ ବନ, ଅପଲୋଡ କର ବୋଇଲେ ତ ଆଉ ମୋର୍ ଦ୍ୱାରା ନି ହୁଏ ସେ ସବୁ ଜିନିଷ୍। ବେଲେ ମୁଇଁ ହେଥିର୍ ଲାଗି ବୋଲି ଇଟା ଅପଲୋଡ ନି କରୁଥାଇ ନ। ବଟ୍ ଟ୍ରାଏ କରୁଛେଁ ଧୀରେ ଧୀରେ କରି। ଗରମ ଥି ହେଲେ କାଁ ହେଲା, ଭିଡିଓ ମାନକେ ନି ପୁରା ଭରି ଥିଲା ନ ମୋର୍ ନ, ଖାଲି ମୋର୍ ମୋବାଇଲଟା ସ୍ପେସ୍ ବି ଆଉ ନି ଥାଇ ନ, ବେଲେ ଫେର୍ ଭାବଲି କି ଇଟା କରେଁ ବୋଲି। ଇନ ଦେଖୁନ୍ କେତେ ଖରା କରୁଛେ, ପୁରା ଏକ୍ସେସ୍ ଖରା। ଟିକେ ଟିକେ ହାଲକା ହାଲକା ପବନ ଦଉଛେ, କିନ୍ତୁ ସମ୍ବଲପୁରର ଖରା ବେଲେ ପୁରା ବହୁତ। ସମ୍ବଲପୁର ଆଉ ଝାରସୁଗୁଡ଼ା ଏବେ ପୁରା ପିକ୍ ପଏଣ୍ଟରେ ଅଛି ଗରମରେ। ଆଉ ଗାଁ ମାନଙ୍କର ଆଡ଼େ ଟିକେ କାଁ ଟିକେ କମ୍ ଗରମ ଥିସି, ବେଶୀ ଗରମ ଥାଏନି। ହେଟା ତାପରେ ରୁଟି ବନେଇକିରି ତାକୁ ପ୍ୟାକ୍ କରିକିରି ଦେଇଦେଲି, ସେ ଅଫିସ୍ ପଲାଲେ। ଆଉ ଆସଲେ ମୁଇଁ ବି ଖାନା ପିନା କରି ପକାଲି, ଆଉ ଫେର୍ ଆମେ ବାହାରବାର ଥିଲା ଘରକେ ସନ୍ଧ୍ୟା ବେଲେ। ହଁ, ସଭେ ଯିମା। ହଁ ରେ, ତୋର୍ ବାପା, ଆଉ ତୋର୍ ବାପା କାଁ ଜାନିଛୁ? ହଁ। ଶୁଣ, ତୋର୍ ମୋବାଇଲ ଦିଅ ତ, ତୋର୍ ମୋବାଇଲ ଦିଅ ନା। ତୋର୍ ବାପା କହୁଛନ୍। ହେତେ ତ ଥଣ୍ଡା ନି ଲାଗୁଥିବା, ଡଷ୍ଟ ଲାଗେ। ଆସ୍ଲା ବେଲର୍ ଭିଡିଓ ତ ମୁଇଁ କରିନି, ବଟ୍ ଇଟା ଦେଖୁନ୍, ମାନେ ରାତିର୍ କେତେ 8:30, 9 ହେଇଯାଇଥିଲା ନା ଆମକୁ ଆସୁନ୍ ଆସୁନ୍, ଆଉ ଆମେ ଘରକେ ଆସି ଆଇଲୁ ଗରମ ଲାଗି ବୋଲି। ଏ ଝୁଡ଼ି ସହ ଆନି ଆନିଛ। କାଣା? ହଁ, ନେବି ଯିଟା। ବାପା ନି ଖାଇଥିନ କେଁ? ଖାଇସାରଲ ବାପା? ଏ ରଖିଦେଇଛନ୍ ଟିକେ। ଟିକେ ଥର ଥର। ଦେ, ଥଣ୍ଡା ଲାଗୁଛେ, କାଇଁ ଗରମ ଲାଗୁଛେ, ଏତ୍କି ବି ଗରମ ନି ଲାଗ୍ବା। ଆ ମା ହେନ ତ ତାର ପାଞ୍ଚ ଗୁଣା ଏ। ହଁ ତ। ଆଠ ଥର ଦିଆ ହଉଥିଲା। ହଁ। ମାନେ ପୁରା ସେ ଅତି ଡିପ୍। ଦୁଇଥର ବୋଲି ପୁରା ପାଏନ୍ର କମି ଆଉ ଗରମ ଲାଗି କନସେନ୍ଟ୍ରେଟ୍। ଆଉ କାକାଟା ବ୍ୟାଗ୍ ବୁଆ ରହେଲା କି ଭିତରେ? ହେଲେ ବି ଆମେ ଟିକେ କାଲି ଟେଷ୍ଟ କରିବୁ। ଆଉ କେନ୍ କେନ୍ ଆଉ ବ୍ୟାଗ୍ ରହେଲା କି କେତେ? ସବୁ ଭରାଲି। ଆଉ ଭରାଲ ସବୁ? ଗରମ ଲାଗୁଛି ନା? ଦେଇ ନା, ଏତ୍କି ବି ନୁହେଁ ଗୋ। ଚାଲ। ଗାଧମା ଝାଡ଼ା ଯିମା, ଯୋଉ ପାରୁଛେଁ ଚନା ଚକା। ଏଥିର୍ ବୋଲି ତ ଆଘୁ। ଆଚ୍ଛା, ବୋଲେ ଥୁଡ଼େ ନା। ଆଉ ନିଜର ଭିତରେ ନିଅ, ଇନେ ଫେର୍ କେତେ ଥର ଥର ରଖମା। ନା, ନାଇଁ, ମୁଁ ଜୁତା ଖୋଲୁଛି। ଢୁଲେଇ ନିଅ, କେତେ ବୁହି ବୁହି କି ନେବ? ହଁ, ହଁ। କହ। ହାଲତ ଖରାପ ପୁରା, 3 ଦିନ 4 ଦିନ ହେଇଗଲାନ। ହଁ। ଥଣ୍ଡା ଲାଗୁଛେ ତ। ଡର ଲାଗ୍ସି ମତେ, ଇ ସବୁବେଲେ ଜହ ନି ଚଲାବ ବୋଇଲା କିନି। ହଁ। ବୋଇଲେ ନି କରବା। ଆରେ, ଏତ୍କି ମଇଲା, ବେଶୀ ଡର ଲାଗି, ଏତ୍କି, ଏତ୍କି। ହଁ। ଇ ମୁଛଲା ଭଲ୍ ଅଛେ, ମୁଛଲା ଥି ମୁଡ଼ ମୁଡ଼ା ନି ଦେଇ। ହଁ, ହଁ। ବେଶୀ ଡର ଲାଗି। ହେ, ସେ ସୀମା। ଇଟା ତାପରେ ଦେଖୁନ୍, ଇଟା ନେକ୍ସଟ ଦିନ ଭିଡିଓଟା। ହେଦିନ ଆମକୁ ଆସୁନ୍ ଆସୁନ୍ ପୁରା ଲେଟ୍ ହେଇଗଲା, ମାନେ ଏନ୍ତା 8:30, 9 ହେଇଗଲା। ଫିର୍ ମା ରନ୍ଧା ବଢ଼ା କରିଥିଲେ, ଖାନା ପିନା କଲୁ। ଆଉ ସକାଲେ କା ଏଇଟା ମୁଇଁ ଆଜି କରିଥିଲି ପୁଟଲ୍ ଆଉ ଫୁଲକୋବି ଭଜା ଆଲୁ ମିଶେଇକରି। ତାପରେ ଇଆଡ଼େ କରିଥିଲି ଯେନ୍ ବାପାଙ୍କର୍ ଲାଗି ପନିର ଭୁଜିଆ। ଆଉ ଇଏ କରୁଥିଲେ ଦହିବଡ଼ା, ଦହିବଡ଼ା ବନଉଥିଲି ସନ୍ଧ୍ୟା ବେଲେ ଖାଏବାର୍ ଲାଗି ବୋଲି, ଯେନ୍ତା କରି ଫ୍ରିଜ୍ ଟିକେ ରଖିଦେଲେ ଥଣ୍ଡା ଥଣ୍ଡା ଭଲ୍ ଲାଗ୍ସି କେଁ 4-5 ବଜେ ଆଡ଼େ। ମତେ ତ କଦରା ଲାଗୁଥିଲା ଗରମ ଥି ବେଲେ ଇଏ ବୋଇଲେ କି ମୁଇଁ ବନାମି ଦିଅ ବୋଲି। ଆଉ ମୁଇଁ ସିଆଡ଼େ ବି ରନ୍ଧା ବଢ଼ା ଅଲମୋଷ୍ଟ ସାରି ବସିଥିଲି ନ। ସେନ ବି ମତେ ଦୁଇ ତିନି ଥର କହିଥିଲେ ନ ଦହିବଡ଼ା ବନ ବୋଲି, କିନ୍ତୁ ଗରମ ଲାଗି ବୋଲି ମତେ ବହୁତ କଧରା ଲାଗୁଥିଲା। ଏତ୍କି ଗରମ ଥି କିଏ ପାରେ ସେ ଛନା ବନା କରି, କିଛି ନି ହୁଏ। କିନ୍ତୁ ଇଏ କଧର ନି, ଘରେ ବି ଏତ୍କି ଗରମ ଲାଗବାର୍ ନି କିନି, ସେନ ଯେନ୍ତା ଯେତ୍କି ଗରମ ହେ, ଯାହା ନି କହେଲେ ଟିକେ ବାହାରେ ଅଲଗା ଏ, ଘରଟା ଅଲଗା ଏ। ବେଲେ ତାପରେ ଇଟା ବନଉଥିଲେ, ମୁଇଁ ରନ୍ଧା ବଢ଼ା ଇଆଡ଼େ ସାରି ଦେଇଥିଲି ନ, ଆଉ ବାପା ତ ଖାଇ ସାରିଥିଲେ ନ ସିଆଡ଼େ। ଆଉ କର୍ଲା ଶାଗ୍ ଟିକେ ଖାଲି ବାକି ଅଛେ, ସେ ଟିକେ ରାନ୍ଧିକିରି ଫିର୍ ଖାଇ ବସ୍ମୁ ଆମେ। ସୋ, ଆଜିର ଭିଡିଓ କେ ମୁଇଁ ଇନ ଏଣ୍ଡ କରୁଛେଁ। ଆଉ ଦେଖା ହେମି ଫିର୍ ଆପଣମାନଙ୍କ ସାଙ୍ଗେ ନେକ୍ସଟ ଆଉ ଗୁଟେ ଭ୍ଲଗ୍‌ରେ। ଆଜିର ଭିଡିଓ ଯଦି ଆପଣମାନଙ୍କୁ ପସନ୍ଦ ଆସିଥିବା ବୋଲେ ପ୍ଲିଜ୍ ଲାଇକ୍ ଟେ କରିଦେବେ ଆଉ ସେୟାର କରବା ନାଇଁ ଭୁଲବେ, ତାକି ବାକି ମାନେ ବି ଦେଖିପାରବେ। ଯେନ୍ ମାନେ ମୋର୍ ଚ୍ୟାନେଲ୍ କେ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ, ପାଖେ ଥିବା ବେଲ୍ ଆଇକନ୍ କେ ହିଟ୍ କରିଦେବେ, ତାକି ମୋର୍ ଯେତ୍କି ବି ନୂଆ ନୂଆ ଭିଡିଓ ମାନେ ଆସବା, ନୋଟିଫିକେସନ୍ ସବୁ ଆପଣମାନଙ୍କର ନିକେ ଆଗ ପହଞ୍ଚି ପାରବା। କମେଣ୍ଟ କରବେ କି ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା ଯେ। ଆଉ ଥ୍ୟାଙ୍କସ୍ କହେବାର୍ ଲାଗି ଚାହେମି ସେମାନକେ ଯେନ୍ ମାନେ ମୋର୍ ଚ୍ୟାନେଲ୍ କେ ଅଲରେଡ଼ି ସବସ୍କ୍ରାଇବ୍ କରିକି ରଖିଛନ୍, ମୋର୍ ସବୁ ଭିଡିଓରେ କମେଣ୍ଟ କରସନ୍। ଆପଣମାନଙ୍କର ଗୁଟେ ଗୁଟେ ସବସ୍କ୍ରାଇବ୍ ହିଁ ମତେ ଏନକରେଜ୍ କରସି। ଆଉ I think ମତେ ବୋଲି ନାଇଁ, ସବୁ ଇନଫ୍ଲୁଏନ୍ସର ଯାହା ଅଛନ୍ କି ଭ୍ଲଗର ଯାହା ଅଛନ୍, ସମକୁ ମାନଙ୍କୁ ବୋଧେ ବହୁତ ଏନକରେଜ୍ କରସି। ଗୁଟେ ଗୁଟେ ସବସ୍କ୍ରାଇବର ସେମାନଙ୍କର ଲାଗି ବୋଲି ବହୁତ ମାଇନେ ରଖସି। ହେଥିର୍ ଲାଗି ବୋଲି ସବସ୍କ୍ରାଇବ୍ ଟିକେ କରିଦେବେ ଯଦି ଆପଣମାନେ ମୋର୍ ଚ୍ୟାନେଲ୍ କେ ନୂଆ ଭିଜିଟ୍ କରିଛନ୍ ବେଲେ। କମେଣ୍ଟ କରବା ନାଇଁ ଭୁଲବେ, କମେଣ୍ଟ କରୁଥାଉନ୍, ଏନ୍ତା ମତେ ସପୋର୍ଟ କରୁଥାଉନ୍। ଆଉ ଦେଖା ହେମି ଆପଣମାନଙ୍କର ସାଙ୍ଗେ ନେକ୍ସଟ ଆଉ ଗୁଟେ ଭିଡିଓ, ଆଉ ଗୁଟେ ଭ୍ଲଗ୍ ନେଇକରି। ରହେଲି, ଜୁହାର। 30 ତ ନୁହେଁ। ହେ 30 ନାଇଁ ନ? ହଁ, ହେ 24 ଅଛେ। ଥଣ୍ଡା ଟିକେ। 24 ବନ୍ଦ କରିଦେଇଛି। ପହିଲା 24।